ବିନା କିଛି ଇଣ୍ଟ୍ରୋଡକ୍ସନ୍ ମୁଇଁ ଆଜିର ଭିଡିଓ ଷ୍ଟାର୍ଟ କରୁଛେଁ। କାଁ କରି ବେଲେ ତମେ କେନ୍କେ ଗୁଟେ ଯାଇଛ, ଗୁପଚୁପ୍ ଠେଲା ଦେଖି ପକାଲ, ସେ ଠେଲାନୁ ସାଙ୍ଗେ ସାଙ୍ଗ ଗୁପଚୁପ୍ ଠିଆ କରି ଖାଇବାରଟା ଯେନ୍ ଅଲଗା ମଜା। ସେ ଗୁପଚୁପ୍‌କେ ପ୍ୟାକ୍ କରି କରି ଧରି କରି ଆଏବ ଆର୍ ଘରେ ବସିକରି ସେଟାକେ ବାହାର୍ କରବ ଆର୍ ଖାଏବ, ସେଟା ବି ଗୁଟେ ଅଲଗା ହିଁ ମଜା ଏ। ସେ ଗୁପଚୁପ୍ ତମେ ଧରିକରି ଆଏବ ବେଲେ ଭାବୁଥିବ ଘରକେ ଗଲେ ଗୁପଚୁପ୍ ଖାଏମି ବୋଲିକରି ମୁହଁନୁ ପାନି ପଲେଇ ଆଇଥିବା ନ। ତ ଘରକେ ଆସିକରି ଗୁପଚୁପ୍ ଖାଏବାର୍ ମଜା ହିଁ ଗୁଟେ ଅଲଗା ଏ। ତ ଇ ଗୁପଚୁପ୍ ମୁଇଁ ଧରିକରି ଆଇଛେଁ, ସେଟା ଗୁଟେ ରେଙ୍ଗାଲି କ୍ୟାମ୍ପର ଗୁଟେ ଠେଲାନୁ ହିଁ ଧରିକରି ଆଇଛେଁ। ଆର୍ ତାର୍ ସବୁଥିରୁ ବଡ଼୍ ଖାସିୟତ୍ ହଉଛେ କି ସେ ମିର୍ଚା ନାଇଁ ଦିଏ କାହିଁକି। ତମେ ସୋଜ୍ ଆଲୁ ଖାଏବ ବେଲେ ତମକୁ ଭଲ୍ ନାଇଁ ଲାଗେ। କାଁ କରି ବେଲେ ସେ ଜାନିଛେ ଯେ ଗୁପଚୁପ୍‌ର ସଉକିଆ ବଡ଼୍ ମାନେ ବି ନୁହଁ, ଛୁଆ ମାନେ ହିଁ ଆନ୍। ପାଏନ୍ ଦେଖବ ବେଲେ ବି ବହୁତ ସିମ୍ପଲ୍, କିନ୍ତୁ ମିର୍ଚା ବିଲକୁଲ୍ ହିଁ ଆଡ୍ ନାଇଁ କରେ। ଆଲୁରେ ବି ନାଇଁ ଦିଏ କି ପାନିରେ ହିଁ ନାଇଁ ଦିଏ। ମିର୍ଚାର ପେଷ୍ଟ, ମିର୍ଚାର ଚଟନି, ମିର୍ଚା ପାଉଡର ସେ ସବୁ ଅଲଗା ଅଲଗା ରଖିଥିସି। ତମକୁ ଯଦି ମିର୍ଚା ଖାଏବାର୍ ହେବା ବେଲେ ତମେ କହେବ, ସେ ତମକୁ ମିର୍ଚା ଦେବା। ଛୁଆମାନେ ଖାଏବେ ବୋଲିକରି ସେ ବିଲକୁଲ୍ ବି ମିର୍ଚା ନାଇଁ ଆଡ୍ କରେ। ବହୁତ ହି ସିମ୍ପଲ୍ ଥିସି ତାର୍ ପାଏନ୍ ବି, ତାର୍ ଆଲୁ ବି। ତ ଘରେ ବସିକରି ଗୁପଚୁପ୍ ଖାଏବାର୍ ଯେନ୍ ମଜା ଅଛେ, ବାହାରେ ଖାଏବାର୍ ଗୁପଚୁପ୍‌ର ବି ଅଲଗା ହିଁ ମଜା ଅଛେ। ଦୁଇଟା ଅଲଗା ଅଲଗା ଏ। ମତେ ଘରେ ବସିକରି ଆରାମସେ ଗୁପଚୁପ୍ ଖାଏବାଟା ବହୁତ ବଢ଼ିଆ ଲାଗ୍ସି।